ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍‌ର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭ୍ଲଗ୍‌କେ। ସେ ରେଗୁଲାର ଲାଇଫ୍ ଜିଇଁକିରି ବୋର୍ ଲାଗଲା, ହେଥିର୍ ଲାଗି ଆମେ ବାହାରି ପଡ଼ଲୁ ଟିକେ ବୁଲବାର୍ ଲାଗି ସୁନ୍ଦରଗଡ଼ ପାଖର୍ ଆଖର୍ ଗୁଟେ ସୁନ୍ଦର ଜାଗାକେ। ଚାଲୁନ୍, ଆଜି ଆପଣଙ୍କୁ ନେଇକିରି ଯିମା। ପହେଲା ବଢ଼ିଆ ଟ୍ରକ୍ ରୁଟ୍, ତାର୍ ପରେ ଫେର୍ ଏନ୍ତା ମହେଲା ରାସ୍ତା ଆଉ ଫେର୍ ଜଙ୍ଗଲ ଭିତର୍ ଭିତର୍ ଦେଇକିରି ଟିକେ ବେଲ୍ ପରେ ଆମକୁ ଦିସ୍ଲା ଆମର୍ ଡେଷ୍ଟିନେସନ୍ ଅଛେ ଆଉ 5 କିଲୋମିଟର। ଫେର୍ ଟିକେ ଅଙ୍କା ବଙ୍କା ରାସ୍ତା ଦେଇକିରି ଗଲା ବେଲେ ଆଉ ଗୁଟେ ପୋଷ୍ଟରରେ ଦେଖବାକେ ପାଇଲୁଁ କି ଆମର୍ ଡେଷ୍ଟିନେସନ୍ ଅଛେ ଆଉ 3 କିଲୋମିଟର। ଯଦି ପୋଷ୍ଟର ପଢ଼ିଥିବେ ତ ଜାନି ସାରିଥିବେ, ଆମେ ଯାଉଛୁଁ ଇଟା ସରଫଗଡ଼ ଡ୍ୟାମ୍। ମୁଇଁ ଇନକେ କେଭେ ନାଇଁ ଆସି, ଫାର୍ଷ୍ଟ ଟାଇମ୍ ଲାଗି ଆସୁଛେଁ। ଆଉ ଇଟା ମେନ୍ ଗେଟ୍ ଯେନ୍ ତାର୍ ଅଛେ ସେଟା। ଆଉ ମୁଇଁ ଭାବଲି କି ଇନୁ ଆସିଗଲା ପାଖଟା, ବାକି ଇନୁ ବି ଆହୁରି ବହୁତ ଟିକେ ଭିତରକେ ଥିଲା। ଇନୁ ରାସ୍ତା ଦୁଇ ଭାଗ ହେଇଥିଲା, ଗୁଟେ ମନ୍ଦିର ଆଡ଼େ ୟାନି କି ଡ୍ୟାମ୍ ଆଡ଼େ ଯାଉଥିଲା, ଆଉ ଗୁଟେ ଯେନ୍ନ ପାଏନ୍ ଜମା ହେଇକିରି ଅଛେ ସିଆଡ଼େ ଯାଉଥିଲା। ତ ଯାଉଁ, ପହେଲା ପାଏନ୍ ଯେନ୍ନ ଜମା ହେଇଛେ ହେନ ଯିମା, କାରଣ ହେନ ବୋଟିଂ ଫୋଟିଂ ବହୁତ ଜିନିଷ୍, ପିକନିକ୍ ସ୍ପଟ୍ ଅଛେ ବୋଲିକିରି ମୁଇଁ ଶୁନିଛେଁ। ଫେର୍ ଏନ୍ତା ଜଙ୍ଗଲି ରାସ୍ତା, ତାର୍ ବାହାରେ ଘାଟି ରାସ୍ତା ଦେଇକିରି ଆମେ ପୁହଞ୍ଚି ଗଲୁ ପାର୍କିଂ ଏରିଆକେ। ଟାଇମ୍ କେତେ ହେଇଥିଲା ଜାନିଛନ୍? 4 ବାଜି ସାରିଥିଲାନ ଆଉ ପୁରା ଖାଲି ଥିଲା, ଭିଡ଼୍ ଭାଡ଼୍ ନାଇଁ ଥାଇ। ଆଉ ବହୁତ ଭଲ୍ ଲାଗ୍ସି ମତେ ଏନ୍ତା, ଯେନ୍‌କେ ବି ଆସ୍ଲେ ଯଦି ଭିଡ଼୍ ଭାଡ଼୍ ନାଇଁ ଥିବା। ଟିକେଟ୍ କାଉଣ୍ଟରରେ ପ୍ରାଇସ୍ ଲିଷ୍ଟ ଚେକ୍ କରିଦଉନ୍। କ୍ୟାମେରା 500, ଭିଡ଼ିଓ କ୍ୟାମେରା 300, ପ୍ରଫେସନାଲ୍ କ୍ୟାମେରା 5000। ତାର୍ ବାହାରେ ବାକି ବି ବହୁତ ଜିନିଷ୍ ଅଛେ, ଚେକ୍ କରିଦେବେ ପଜ୍ ମାରିକିରି ଆସବାର୍ ଆଗରୁ। ବାହାରର୍ ଖାନା ଭିତରକେ ଏଲାଉ ନାଇଁ ସେ, ମୁନୁଷ୍ ମାନେ ଏଲାଉ। ତ ମୁଇଁ ଯାଉଛେଁ ଇଟା ହେଦେ ଭିତରକେ। ପହେଲା ପାର୍କ ଭିତରୁ ଦେଇକିରି ଯିମା, ବାକି ପାର୍କରେ ଏନ୍ଜୟ ଆସ୍ଲା ବେଲେ କର୍ମା। ସାଇଡ୍‌ରେ ଫାଉଣ୍ଟେନ୍‌ଟେ ଥିଲା, ବହୁତ ସୁନ୍ଦର ଦିଶୁଥିଲା। ବାକି ଖରା ଯେନ୍ ହିସାବର ହଉଥିଲା, ନା ଭଲସେ ଭିଡ଼ିଓ ବନି ପାରୁଥିଲା, ନା ତ ଫଟୋ ଉଠି ପାରୁଥିଲା। ସବୁ ଖାଲି ରିଫ୍ଲେକ୍ସନ୍ ହଉଥିଲା। ପାଏନ୍ ଆଉ ଗଛର ତରା ତରା ଯେନ୍ ରାସ୍ତା ଅଛେ, ସେଟା ଦେଇକିରି ଆମେ ପହଞ୍ଚି ଗଲୁ ସେ ୱାଟର ସାଇକ୍ଲିଂ ଯେନ୍ ଅଛେ ଆଉ ତାର୍ ପାଖେ ଯେନ୍ ବୋଟିଂ ଅଛେ। ପାଣିଟା ପୁରା ଝଲଝଲେଇ ଯାଉଥିଲା ଆଉ ବହୁତ ସୁନ୍ଦର ଲାଗୁଥିଲା। ମୁଇଁ ନିଜକେ କଣ୍ଟ୍ରୋଲ କରି ନାଇଁ ପାରଲି ଆର୍ ସିଧା ମାଡ଼ି ଚାଲଲି ପାଏନ୍ ଭିତରକେ। ବାକି କେତେ ଭିତରକେ ଯିମି, କେତେ ଟ୍ରାନ୍ସପେରେଣ୍ଟ ପାଏନ୍ ଦେଖି ପାରୁଥିବେ, ପୁରା ଦିଲ ଖୁସ୍ ହେଇଗଲା। ମସ୍ତ ଥଣ୍ଡା ବି ଥିଲା। ମନେ ମନେ ଭାବଲି ହୋଲି ଦିନ ମାନେ ହୋଲି ଖେଲିକିରି ମସ୍ତ ଦିନ ଗାଧି ଆସଲେ ବଢ଼ିଆ ଲାଗତା। ବାକି ଏତ୍କି ଦୁରିଆ କିଏ ଆସ୍ବା? ତ ଇନ ଟିକେ ଏନ୍ଜୟ କଲା ବାଦ୍ ଆମେ ଗଲୁ ପଚରାବାର୍ ଲାଗି କି ବୋଟିଂର ପ୍ରାଇସ୍ କାଣା କାଣା। ବାହାରେ ଥିଲା, ଆମେ ଭଲସେ ପଢ଼ି ନାଇଁ। ତ ଇନ ପଚରାଲୁ ଯେ କହେଲେ ସାତ ଜଣିଆ ଆଉ ନଅ ଜଣିଆ ବୋଟ୍ ଅଛେ, ସାତ ଜଣିଆଟା 700, ନଅ ଜଣିଆଟା 900। ତ ଆମେ ଥିଲୁ ପାଞ୍ଚ ଜଣ, କେତେ ପଇସା ସାରମୁ ବୋଇଲୁ, ହେନ ନ ଗୁନ୍ଦଲେ ହଉଥିଲୁ। ଗୁଟେ ଗ୍ରୁପଟେ ଗଲେ, ସେମାନଙ୍କୁ ଦେଖିକିରି ଆମେ ଏନ୍ଜୟ କଲୁ, କିଛିଟା ଫଟୋ ସୁଟ୍ କଲୁ। ଆଉ ତାପରେ ନିନି କହେଲା ତାକେ ଇ ୱାଟର ରୋପ୍ ସାଇକ୍ଲିଂ କରବାର୍ ଅଛେ, ତ ସେ ସେଟା ଏନ୍ଜୟ କଲା ଆଉ ଆମେ ଦେଖିକିରି ଏନ୍ଜୟ କଲୁ। ଆମେ ତ ତାର୍ ସାଇକ୍ଲିଂ ଏନ୍ଜୟ କଲୁ। ସେ ଟାଇମ୍‌ରେ ବୋଟିଂରୁ ଆଜ୍ଞା ଜଣେ ଆସିକରି କହେଲେ, "ଆପଣ ପାଞ୍ଚ ଲୋକ୍ କେଁ, ଚାଲୁନ୍ କରବେ ବୋଟିଂ" ବୋଲି। ବେଲେ ମୁଇଁ ବୋଇଲି, "ପାଞ୍ଚ ଜଣିଆ ବୋଟ୍ ତ ନାଇଁନ।" ତ ସେ କହେଲେ, "ନାଇଁ, ନଅ ଜଣ ବାଲା ବୋଟ୍ ଦେମି, ଆଉ ଗୁଟେ ଫ୍ୟାମିଲି ଚାର୍ ଜଣ ଆପଣଙ୍କର୍ ସାଙ୍ଗେ ମିଶବେ, ବେଲେ ଜଣକୁ 100 ଟଙ୍କା ପଡ଼ବା।" ତ ପ୍ରାୟ 20-25 ମିନିଟ୍ ସେନ ବୁଲଉଛନ୍, ଏନ୍ତା ଅପରଚ୍ୟୁନିଟି କିଏ ଛାଡ଼ବା? ତ ଚାଲୁନ୍ କର୍ମା ବୋଟିଂ। ଆରେ, ହେଟା ଆଗାଡ଼େ, ହଁ, ଠିକ୍ ଧରିଥିଲୁ, ଠିକ୍ ଧରିଥିଲୁ, ହଁ। ହଁ, ହେଲା। ହେ, ତୋର ମା ପିନ୍ଧଲା ଯେ ଦେଖ। ହଁ। ହେଲା, ହେଲା। ହଁ, ହଁ, ହେନ୍ତା ଥାଉ। ତୁଇ ଉପଲିବୁ ବେଲେ ଧରବୁ ମତେ। ତୁଇ ଉପଲିବୁ ବେଲେ ଧରବୁ ମତେ। ବାବୁ, ବସ, ବସ। ମୁଇଁ ତ ହେଲି ମୁଟା ସୁଟା ଲୋକ୍ ବେଲେ, ଇ ବୋଟ୍‌କେ ବାଲାନ୍ସ କରବାର୍ ଲାଗି ମୁଇଁ ପାଇଗଲି ଫାର୍ଷ୍ଟ ସିଟ୍। ଇଟାକେ କହେସନ୍ ଚୋର୍ ଖୋଜୁଥିଲା ଅନ୍ଧାର ରାତ୍। ମତେ ବି ପୁରା ଷ୍ଟାର୍ଟିଂ ସିଟ୍ ଦରକାର ଥିଲା ସୁଟିଂ କରବାର୍ ଲାଗି। ମସ୍ତ ଜର୍ଣ୍ଣି ଆରମ୍ଭ ହେଲା। ଇଟା ବୋଟିଂର ମୋର୍ ପହଲା ଏକ୍ସପିରିଏନ୍ସ ଥିଲା। ଆଉ ମସ୍ତ ଲାଗଲା। ବହୁତ ଦୁରିଆ କି ବେଶୀ ହେନ୍ତା ନାଇଁ ଥାଇ, ସାନ୍ଟେ ଜାଗା ତ ହେନ୍ତା, ବାକି ବହୁତ ହି ଭଲ୍ ଥିଲା ଯାହା ବି ଥିଲା। ଯେତେବେଲେ ବୋଟ୍‌ଟା ଟର୍ନ ହଉଥିଲା ନା, ଲହଡ଼ା କ୍ରିଏଟ୍ ହଉଥିଲା, ଆଉ ସେ ବୋଟ୍ ଡ୍ରାଇଭରଟା ଯେତେବେଲେ ଲହଡ଼ା ଉପରୁ ବୋଟ୍‌କେ ନେଇକି ଯାଉଥିଲା, ଓହୋ, ହାର୍ଟବିଟ୍ ପୁରା ଲେହେଟି ଦୁଲି ଲେଖେ ଲାଗୁଥିଲା। ବାକି ଟାଇମ୍‌ରେ ଏତେ କିଛି ଡର୍ ନାଇଁ ଲାଗୁଥାଇ। ମସ୍ତ ବୁଲାବୁଲି କରିକିରି ଆମେ ଏବେ ଫିରଲୁ ଫେର୍ ମେନ୍ ଜାଗାକେ, ଯେନୁ ଷ୍ଟାର୍ଟିଂ ସେନ ଏଣ୍ଡିଂ। ବୋଟ୍‌ରୁ ଉତରିଲା ପରେ ଫେର୍ ଟିକେ ଫଟୋ ଫୁଟି ଉଠାଲୁ, କାରଣ ଇହାଦେ ଖରା ଟିକେ କମି ସାରିଥିଲାନ। ତାର୍ ପରେ ପାର୍କରେ ଟିକେ କଲୁ ମସ୍ତି। ବହୁତ ଦିନ ପରେ, ବହୁତ ଦିନ କାଣା, ବହୁତ ବରଷ ପରେ ବୋଧେ ମୁଇଁ ଆଜି ଦୁଲିରେ ଦୁଲି। ନାଇଁ, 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 ମିଛ୍ କଥା କହୁଛେଁ। ଲାଷ୍ଟ ଟାଇମ୍ ଫେବୃଆରୀରେ ବାବୁର ସାଙ୍ଗେ ସାଇନ୍ସ ପାର୍କରେ ମୁଇଁ ଦୁଲିଥିଲି। ତ ଇନ ଆମେ ସିନେମାଟିକ୍ ସଟ୍‌ଟେ ସୁଟ୍ କରବାକେ ଟ୍ରାଏ କଲୁ, ବାକି ଟିକେ ହେଇ ନାଇଁ ପାରଲା, ସେଟିଂ ଟିକେ ବିଗିଡ଼ି ଗଲା। ତ ଛାଡ଼ୁନ୍, ଇ ଜାଗାରେ ତ ହେଇଗଲା ମସ୍ତ ଦୁଲି ବାଲା ସିନ୍ ଟିକେ, ଆଉ ତାର୍ ପରେ ଆମେ କଲୁ ଘରକେ ବ୍ୟାକ୍। ଦିନଟା ବହୁତ ହି ଠିକ୍ ଠାକ୍ ଥିଲା, ଆଉ ଆଶା କରୁଛେଁ ଆପଣମାନେ ଏନ୍ଜୟ କରିଥିବେ ଆଜିର୍ ଇ ବ୍ଲଗ୍‌କେ। ଆଉ ଗୁଟେ ନୂଆ ବ୍ଲଗ୍ ଆଏବାର୍ ତକ୍ ରହେଲି, ଜୁହାର।